ଯେକୌଣସି ପୂଜା ପର୍ବରେ କି ଯଦି କେବେ ମିଠା ଖାଇବାର୍ ଲାଗି ଇଚ୍ଛା ହେଲେ ଘରେ ଘରେ ସିମେଇ ଖିରି ଫାଷ୍ଟ ବନା ହେସି। କାଏଁଯେ କି ସିମେଇ ଖିରି ବହୁତ କମ୍ ଟାଇମରେ ରେଡି ହେଇଯିସି। ହେଲେ ସିମେଇ ଖିରି ତିଆରି କରବାର୍ ପ୍ରୋସେସଟା ସମସ୍ତଙ୍କର ଅଲଗା ଅଲଗା। ସିମେଇ ଖିରିକେ ମୁଇଁ କେନ୍ତା ବନାସି, ଆଜି ମୁଇଁ ଆପଣକେ ସେୟାର କରବି। ବିନା ମିଲ୍କମେଡ୍, ବିନା ଖୁଆ, ବିନା ମିଲ୍କ ପାଉଡରରେ ବହୁତ ବଢ଼ିଆ କରି ଆମର୍ ସିମେଇ ଖିରି ରେଡି ହେଇଯିସି। ଭିଡିଓକେ ଫୁଲ୍ ୱାଚ୍ କରବେ, ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଲାଇକ୍ କରିଦେବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ଇନେ ମୁଇଁ କଢ଼େଇଟେ ବସେଇ ଦେଇଛେଁ ଗ୍ୟାସରେ। କଢ଼େଇରେ ମୁଇଁ ଦେଇଦେବି 1 ଚାମଚ ମୁଇଁ ଗାଏ ଘି। ଗାଏ ଘି ଦେବାର ଦ୍ୱାରା ଆମର ଯେନ୍ ସିମେଇ ଖିରି ବନା ହେବା, ସେଟା ବହୁତ ଟେଷ୍ଟି ଲାଗ୍ବା। ଇ ଜାଗାରେ ମୁଇଁ କାଜୁ ନଉଛେଁ। କାଜୁକେ ଆମେ ଟିକେ ହାଲକା କଲର୍ ଚେଞ୍ଜ ହେବାର ଯାଏ ଆମେ ତାକେ ଭାଜି ଦେମା। କାଜୁର କଲର୍ ଚେଞ୍ଜ ହେଲା ପରେ ମୁଇଁ ଇନେ ନଉଛେଁ 2 ଚାମଚ ମୁଇଁ କିସମିସ୍। କିସମିସ୍କେ ବି ଦେଇକରି ଇନେ ଭଲ୍ ଭାବେ ଭାଜି ଦେବି। ଫାଷ୍ଟ ଆପଣ କାଜୁକେ ଭାଜି ଦେବେ, ତାରପରେ ଆପଣ କିସମିସଟାକେ ଆଡ୍ କରବେ। ହେଲେ ବହୁତ ବଢ଼ିଆ କରି ଦୁଇଟା ଭାଜି ହେବା। ଯଦି ଆପଣ ଆଗରୁ କିସମିସଟାକେ ଦେଇଦେବେ ତ ସେଟା ବ୍ଲାକ୍ ହେଇଯିବା, କଲା ହେଇଯିବା। ଇନେ କାଜୁ ଆଉ କିସମିସ୍ ଭଲ୍ ଭାବେ ଭାଜି ଯାଇଥିଲା, ମୁଇଁ ତାକେ ଗୋଟେ ପ୍ଲେଟରେ ବାହାର କରିଦଉଛେ। ଇନେ କାଜୁ ଆଉ କିସମିସର କ୍ୱାଣ୍ଟିଟି ଆପଣ କମ୍ ବେଶୀ ବି କରିପାରବେ। ଏବେ କାଜୁ କିସମିସକେ ସାଇଡରେ ରଖିଦେବି। ଆଉ ଇନେ ମୁଇଁ ନଉଛେ ଗୋଟେ ଗିନା ସିମେଇ। ସିମେଇକେ ଗ୍ରାମ୍ସରେ ଯଦି କହେବେ ହେଲେ 100 ଗ୍ରାମର ଅଛେ। ଏବେ ଆମେ ସିମେଇକେ ଲୋ ଟୁ ମିଡିୟମ ଆଞ୍ଚରେ ତାକେ ଗୋଲ୍ଡେନ ହେବାର ଯାଏ ଆମେ ତାକେ ଭାଜି ଦେମା। ସିମେଇକେ ଧ୍ୟାନ ରଖବେ, ନି ପୁଡ଼ାବେ, ଭଲ୍ ଭାବେ ଆପଣ ଗୋଲ୍ଡେନ ହେବାର ଯାଏ ଭାଜି ଦେବେ। ଇନେ ଦେଖିପାରୁଥିବେ ତାର କଲର୍ ଚେଞ୍ଜ ଆସିଲାନ। ଲୋ ଟୁ ମିଡିୟମ ଆଞ୍ଚରେ ଭାଜବେ, ବହୁତ ବଢ଼ିଆ କରି ଭାଜି ହେବା। ଆଉ ଇନେ ସିମେଇ ଆମର ଭଲ୍ ଭାବେ ଭାଜି ଯାଇଛେ। ସିମେଇକେ ଆପଣ ଇତାନୁ ଆଉ ଡାର୍କ ନି କରବେ, ଇଟା ପୁରାପୁରି ପରଫେକ୍ଟ ଅଛେ। ଏବେ ଆମେ ସେଥିରେ ଦୁଇ ଗିନା ଆମେ ପାଣି ଆଡ୍ କରିଦେମା। ତ ମୁଇଁ ସିମେଇକେ ଗିନାରେ ମାପିଥିଲି, ସେଥିଲାଗି ସେମ୍ ଗିନାରେ ମୁଇଁ ଦୁଇ ଗିନା ଏଥିରେ ପାଣି ଆଡ୍ କରିଦଉଛେଁ। ତ ଇନେ ପାଣିକେ ଦେଇକରି ଆମେ ଭଲ୍ ଭାବେ ଟିକେ ମିଲେଇ ଦେମା ଆଉ ତାକେ କଭର କରି କରି ତାକେ ଫୁଟବାର୍ ଲାଗି ଛାଡ଼ିଦେମା। ଇନେ ସିମେଇଟା ଜଲ୍ଦି କରି ସିଝିଯିବା କହିକରି ମୁଇଁ ଇନେ 2 ପିଞ୍ଚ ନୁନ୍ ଆଡ୍ କରିଦେବି। ଆଉ ଆପଣ କେନ୍ସି ବି ମିଠା ଜିନିଷ୍ ବନଉଛନ୍ ତ ସେଥିରେ ଆପଣ ନୁନ୍ ଟିକେ ଜରୁର ଆଡ୍ କରବେ। ମିଠାକେ ପୁରା ବାଲାନ୍ସ କରି କରି ରଖବା ଆଉ ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ସି ଆଉ ପାଣିଚିଆ ବି ନି ଲାଗେ। ଇନେ ମୁଇଁ କଭର କରିଦେବି। କଭର କରି କରି ତାକେ 2ରୁ 3 ମିନିଟ୍ ଲୋ ଟୁ ମିଡିୟମ ଆଞ୍ଚରେ ତାକେ ଫୁଟବାର୍ ଲାଗି ଛାଡ଼ିଦେମା। ଇନେ 3 ମିନିଟ୍ ହେଇଯାଇଛେ, ଆପଣ ଦେଖିପାରୁଥିବେ ପାଣି ଆମର ଭଲ୍ ଭାବେ ସୋକ୍ କରି ନେଇଛେ ସିମେଇ। ଆଉ ସିମେଇ ଦେଖିପାରୁଥିବେ ଭଲ୍ ଭାବେ ସିଝି ଯାଇଛେ ଆଉ ଭଲ୍ ଭାବେ ଫୁଲି ବି ଯାଇଛେ। ମୁଇଁ ଯେନ୍ ପ୍ରୋସେସରେ ଆପଣକେ ସିମେଇ ବନାବାର ବତଉଛେ, ଆପଣ ସେ ପ୍ରୋସେସରେ ବନାବେ, ଦେଖିବେ ବହୁତ ବଢ଼ିଆ ବନସି ଆଉ ବହୁତ କମ୍ ଟାଇମରେ ସିମେଇ ଆମର ବନିକରି ରେଡି ହେଇଯାଇସି। ଏବେ ଆମେ ସିମେଇକେ ସାଇଡରେ ରଖିଦେମା। ମୁଇଁ ଆଉ ଗୋଟେ କଢ଼େଇଟେ ନେଇଛେ, ଗ୍ୟାସରେ ବସେଇ ଦେଇଛେ। ସେଥିରେ ଏବେ 1/4 କପ୍ ମୁଇଁ ଚିନି ଆଡ୍ କରିଦେବି। ଇନେ ଚିନିକେ ଗ୍ରାମ୍ସରେ ଯଦି ମାପବେ ତ 60 ଗ୍ରାମ ହେବା। ଏବେ ଆମେ ଚିନିକେ ଦେଇକରି ଗ୍ୟାସର ଫ୍ଲେମଟାକେ ଲୋ ଟୁ ମିଡିୟମ କରି କରି ଆମେ ଚିନିକେ ମେଲ୍ଟ ହେବା ଲାଗି ଛାଡ଼ିଦେମା। ଆଉ ଇନେ ଦେଖିପାରୁଥିବେ କିଛି ମିନିଟ୍ ବାଦ ଚିନି ଆମର ମେଲ୍ଟ ହେଇଯାଇଛେ, ତାର କଲର୍ ବି ପୁରା ଭାବେ ଚେଞ୍ଜ ହେଇଯାଇଛେ। ଏବେ ଆମେ ତାକେ ଭଲ୍ ଭାବେ ଟିକେ ଗୋଲେଇ ନେମା। ଗୋଲେଇ ସାରିଲା ପରେ ଆମେ ଏଥିରେ 1 କପ୍ ଆମେ ପାଣି ଆଡ୍ କରିଦେମା। ପାଣି ଦେଇକରି ଆମେ ତାକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ତ ଇନେ ଦେଖିପାରୁଥିବେ ଅଧା ଗିନା ମୁଇଁ ଇନେ ପାଣି ଆଡ୍ କରିଦଉଛେ। ଆଉ ପାଣି ଦେଇକରି ଆମେ ତାକେ ଭଲ୍ ଭାବେ ଟିକେ ଗୋଲେଇ ନେମା। ଗୋଲେଇ ସାରିଲା ପରେ ଆମେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଇନେ ଚିନି ଭଲ୍ ଭାବେ ଥଣ୍ଡା ହେଇଯାଇଛେ। ମୁଇଁ ଏବେ 1 ଲିଟର ମୁଇଁ ଇନେ କ୍ଷୀର ଆଡ୍ କରିଦେବି। ତ ଇନେ କଞ୍ଚା କ୍ଷୀର ମୁଇଁ ନଉଛେ, ଆପଣ ଚାହିଁବେ ବେଲେ ଫୁଟେଇ କରି ବି ଆପଣ ନେଇପାରବେ। ଏବେ ସେଥିରେ ଗୋଟେ ତେଜ ପତର ଆଡ୍ କରିଦେବି, ବହୁତ ବଢ଼ିଆ ଫ୍ଲେଭର ଆନବା। ଆଉ ତାକେ ଆମେ ଭଲ୍ ଭାବେ ଗୋଲେଇ ନେମା। ଇନେ ଗୋଟେ କଥା ଆପଣ ଜାଣିଥାଉନ୍, ଆମେ ଯେତେବେଲେ କ୍ଷୀରଟାକେ ଆଡ୍ କର୍ମା, ସେତେବେଲେ ଆମେ ଯେନ୍ ଚିନିଟାକେ ମେଲ୍ଟ କରିଥିସୁଁ, ସେ ଚିନିଟା ଟାଣ ହେଇଯିସି। ତ ଯେତେବେଲେ କ୍ଷୀରଟା ଗରମ ହେବା, ତ ଚିନି ବି ଆପନେ ଆପ୍ ସେଟା ମେଲ୍ଟ ହେଇଯିବା। ତ ଇନେ ମୁଇଁ କ୍ଷୀରଟାକେ ଦେଇ ସାରିଲା ପରେ ଗ୍ୟାସର ଆଞ୍ଚଟାକେ ମୁଇଁ ହାଇରେ ରଖିଦେଇଛେ। ହାଇ ଫ୍ଲେମରେ ମୁଇଁ କ୍ଷୀରଟାକେ ଫୁଟବା ଲାଗି ଛାଡ଼ିଦେବି। ଯେତେବେଲେ ଯାଏ କ୍ଷୀରଟା ଫୁଟବା, ତ ଆମର ଚିନି ବି ଭଲ୍ ଭାବେ ମେଲ୍ଟ ହେଇଯିବା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ମିଲେଇ ଦେଇଛେ। ଏବେ ଆମେ ତାକେ ଛାଡ଼ିଦେମା ଗୋଟେ ଉବାଲ ଆସବାର ଯାଏ। ଆଉ ଇନେ ଆପଣ ଦେଖିପାରୁଥିବେ, ଗୋଟେ ଉବାଲ ଆସିଯାଇଛେ, ଥରେ ଫୁଟି ଯାଇଛେ। ଏବେ ଆମେ ତାକେ ଭଲ୍ ଭାବେ ଟିକେ ମିଲେଇ ଦେମା। ଆଉ ସାଇଡରେ ଯେନ୍ ମଲାଇ ଗୁଡ଼ାକ ଲାଗିଛେ, ସେ ସବୁକେ ଆମେ ସାଇଡରୁ କାଢ଼ି କରି ଆମେ କ୍ଷୀର ସାଙ୍ଗେ ମିଲାତେଲ୍ ଯିମା, ତାକି ଆମର ଯେନ୍ କ୍ଷୀର ଅଛେ ସେଟା ଟିକେ ବହଲିଆ ହେଇଯିବା ଆଉ ଆମକେ ମିଲ୍କମେଡର ଟେଷ୍ଟ ଲାଗ୍ବା। ତ ଇନେ ଆପଣକେ ମିଲ୍କମେଡର ବି ଦରକାର ନି ପଡ଼େ, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଇନେ ଆପଣ ଦେଖିପାରୁଥିବେ, କ୍ଷୀର ଆମର ଫୁଟି କରି ଅଧା ହେଇ ଆସ୍ଲାନ ଆଉ କ୍ଷୀର ଟିକେ ବହଲିଆ ହୋଇ ଆସ୍ଲାନ। ଏବେ ଇ ଷ୍ଟେଜରେ ଆମେ ସିମେଇଟାକେ ଆଡ୍ କରିଦେମା। ତ ଇନେ ଆପଣ ଦେଖିପାରୁଥିବେ, ସିମେଇ ଟିକେ ଆପଣକେ ଟାଣ ଲାଗୁଥିବା। ଯେତେବେଲେ ଆମେ ସିମେଇଟାକେ କ୍ଷୀରରେ ଦେମା, ସେଟା ଭଲ୍ ଭାବେ ଆମର ଖୋଲା ଖୋଲା ହେଇଯିବା। ତ ଇନେ ଦେଖିପାରୁଥିବେ, ମୁଇଁ ସିମେଇକେ ଦେଇକରି ଭଲ୍ ଭାବେ ମିଲେଇ ଦେଇଛେଁ। ଆଉ ଇନେ ଆପଣ ଦେଖିପାରୁଥିବେ, ସବୁ ସିମେଇ ପୁରା ଛଡ଼ା ଛଡ଼ା ହେଇଯାଇଛେ, ଗୋଟା ଗୋଟା ହେଇଯାଇଛେ। ଏବେ ଆମେ ଆମେ ତାକେ ଭଲ୍ ଭାବେ ଟିକେ ମିଲେଇ ଦେମା। ମିଲେଇ ସାରିଲା ପରେ ଗ୍ୟାସର ଆଞ୍ଚଟାକେ ଆମେ ଲୋ ଟୁ ମିଡିୟମରେ ରଖିଦେମା ଆଉ ତାକେ ଗୋଟେ ଉବାଲ ଆସବାର ଯାଏ ଆମେ ତାକେ ଫୁଟେଇ ଦେମା। ଯେହେତୁ ଆମେ ସିମେଇକେ ଇନେ ସିଝେଇ ଦେଇଥିଲା, ତ ଇନେ ଆମକେ ବେଶୀ ଫୁଟାବାର ଲାଗି ନି ଲାଗେ। ଇନେ ଗୋଟେ ଉବାଲ ଆପଣ ଦେଖିପାରୁଥିବେ ଆସିଯାଇଛେ। ଏବେ ସେଥିରେ ଆମେ କାଜୁ ଆଉ କିସମିସ୍ ଯେନ୍ ଭାଜି କରି ରଖିଥିଲି, ସେଟାକେ ଇନେ ଆଡ୍ କରିଦେବି। ଇନେ ଫ୍ଲେଭର ଲାଗି ମୁଇଁ ଇଲାଚି ତିନଟାକେ କୁଟି କରି ଇନେ ଆଡ୍ କରିଦେଇଛେଁ, ବହୁତ ବଢ଼ିଆ ଫ୍ଲେଭର ଆସବା। ତାର ସାଙ୍ଗେ ଚିନି 60 ଗ୍ରାମ ଇନେ ଆଡ୍ କରିଦଉଛେଁ, 1/4 କପ୍ ଅଛେ, ତ ଟୋଟାଲ ଇନେ 120 ଗ୍ରାମ ମୁଇଁ ଇନେ ଆଡ୍ କରିଛେଁ। ତ ଏବେ ଚିନିଟାକେ ଦେଇକରି ଇନେ ଭଲ୍ ଭାବେ ମିଲେଇ ଦେବି। ଇନେ ଆପଣ ଚିନିର କ୍ୱାଣ୍ଟିଟି କମ୍ ବେଶୀ ବି କରିପାରବେ ଆପଣଙ୍କର ସ୍ୱାଦ ଅନୁସାରେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ସିମେଇକେ ଭଲ୍ ଭାବେ ଟିକେ ଗୋଲେଇ ଦେଇଛେଁ କ୍ଷୀର ସାଙ୍ଗେ। ଏବେ ଆମେ ସିମେଇଟାକେ ମିଡିୟମ ଆଞ୍ଚରେ 2 ମିନିଟ୍ ଫୁଟବାର ଲାଗି ଛାଡ଼ିଦେମା। ଯେହେତୁ ଇନେ ସିମେଇ ଭଲ୍ ଭାବେ ସିଝି ଯାଇଛେ, ଆମେ ତାକେ ବେଶୀ ଟାଇମ୍ ନି ସିଝଉଁ। ତ ଇନେ ଦେଖିପାରୁଥିବେ, ଗୋଟେ ଉବାଲ ଆସିଯାଇଛେ। ଆଉ ଇନେ ଆମର ରେଡି ହେଇଗଲା ସିମେଇ ଖିରି। ଯଦି ଇ ଷ୍ଟେଜରେ ଖିରି ଆପଣକେ ବେଶୀ ଗାଢ଼ା ଲାଗଲା, ହେଲେ ଆପଣମାନେ ଗରମ କ୍ଷୀର ନେଇକରି କନସିଷ୍ଟେନ୍ସିକେ ଆପଣ ଆଡଜଷ୍ଟ କରିପାରବେ। ଆଉ ଖିରିକେ 1 ମିନିଟ୍ ଯାଏ ଆପଣ ଫୁଟେଇ ନେବେ। ଇନେ ଆମର ଖିରିର ଫାଇନାଲ ଲୁକ୍ ଆପଣ ଦେଖିପାରୁଥିବେ। ମୁଇଁ ଗ୍ୟାସକେ ବନ୍ଦ କରିଦେଇଛେଁ। ଇନେ ଆମର ଟେଷ୍ଟି କ୍ରିମି କ୍ରିମି ସିମେଇ ଖିରି ପୁରାପୁରି ରେଡି ହେଇଗଲା। ତ ଆଜିର ରେସିପି ମୋର ସରି ଯାଇଛେ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା, ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫିର୍ ଗୁଟେ ନୂଆ ରେସିପି ସାଙ୍ଗେ ଦେଖା ହେମା। Bye bye.